ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope ଆପଣମାନେ ସମସ୍ତେ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ଏବେ ହେଲାନ ସକାଲର ତାମାନେ 10 ବାଜଲାନ, ଆଉ ମୁଇଁ ଷ୍ଟାର୍ଟ କରିନେଲିନ ଲଞ୍ଚ ବନାବାରଟା। ଆଉ ମଟର ପନିର ବନଉଛେଁ, ଆଉ ମୂଲା ଶାଗ୍, ଆଉ ବରି ପାତଲ ଘଣ୍ଟା। ଆଉ ହେନ୍ତା କିଛି ସ୍ପେଶାଲ ନାନ, ସୋଝ ହେନ୍ତି ଥିଲା ପନିର ତ ବନେଇ ଦଉଛୁ। ଆଉ ତାପରେ ଫିର୍ ମୁଇଁ କାଣା କାଣା କରମି ଆପଣମାନଙ୍କୁ ଦେଖାମି। ନିନି ପଲେଇ ଆସିଗଲା, ଦେଖୁନ୍। ନାଇଁ କର, ଏଟା ନାଇଁ କର। ଆଉ ଯଦି ମୋ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦେବେ। ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦାବି ଦେବେ, ଯେନ୍ସି ଭିଡ଼ିଓ ମୁଇଁ ଅପଲୋଡ୍ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଆସବା। ଆଉ ଲାଇକ୍ ଆଉ ସେୟାର, କମେଣ୍ଟ କରବାଟା ବିଲକୁଲ ବି ନା ଭୁଲବେ। କମେଣ୍ଟ କରିକି ନିଶ୍ଚିତ ଭାବରେ ବତାବେ। ତ କହିନେ କମେଣ୍ଟ କରବେ ବୋଲନେ, ସବସ୍କ୍ରାଇବ୍ କରବେ, ରଡ଼ି କରି କହିଦେ। ହେଟା ନାଇଁ କର, ରଡ଼ି କରି କହିଦେ ସବସ୍କ୍ରାଇବ୍। ତ ଠିକ୍ ଅଛେ, ଫେର୍ ଭିଡ଼ିଓଟା ଦେଖୁନ୍, କଣ୍ଟିନ୍ୟୁ କରୁନ୍। ଆଉ ଫେର୍ ମୁଇଁ କାଣା କାଣା କରୁଛେଁ ଆପଣମାନଙ୍କୁ ଫେର୍ ଦେଖଉଛେଁ। ଆଉ ଦେଖୁନ୍, ମୁଇଁ ଇଟା ଲଞ୍ଚରେ ବନଉଥିଲି ମଟର ପନିର। ପହଲା ଇଟା ବନେଇଦେଲି, ମସଲା ମାନେ ଥିଲା ତ। ଆଉ ଇଟା ଖାଉଛେ ଅମୁଲ, ଆଉ ଭଲସେ ଟିକେ ନାଇଁ ଦିଶବା। ଖାଉଛୁ? ଭିଡ଼ିଓ କେନ୍ତା କହିଥିଲି କି ଏନ୍ସେ ନାଇଁ ଦିଶବା ଟିକେ। କାଣା ଖାଉଛୁ? ଆଉ ଅମୁଲ ଖାଉଛେ। ଅମୁଲ ଖାଉଛୁ? କେନ୍ତା ଲାଗୁଛେ? ମସ୍ତ ମଜା। ୟମି ୟମି ଲାଗୁଛେ। ମତେ ଟିକେ ଦେ। ଆଉ ଦେଖୁନ୍, ଇଟା ଆମେ ଲଞ୍ଚରେ ବନେଇଥିଲି ବରି ପାତଲ ଘଣ୍ଟା ଆଉ ପଖାଲ କରିଥିଲୁ, ଭାତ ନାଇଁ କରିଥି। ଆଉ ତାପରେ ମୂଲା ଶାଗ୍ ଦେଖୁନ୍, ପୁରା ମସଲା ସରସର ମୂଲା ଶାଗ୍। ତାପରେ ପନିର ତରକାରୀ କରିଥିଲୁ, ମଟର ପନିର, ଆପଣମାନେ ଦେଖିଥିବେ, ଆଉ ଫେର୍ ବି ଦେଖେଇ ଦଉଛେଁ। ଦେଖୁନ୍ କେନ୍ତା ମସ୍ତ ଦିଶୁଛେ କଲର୍ ପୁରା, ଆଉ ଟେଷ୍ଟି ବି ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ଲଞ୍ଚରେ ଥିଲା। ତ ମୁଇଁ ଆପଣମାନଙ୍କୁ କଲେଜ ଟାଇମ୍ର ଫଟୋ ଆଉ ସ୍କୁଲ ଟାଇମ୍ର କିଛିଟା ଫଟୋ ଦେଖାମି, ଯେନ୍ଟା କି ଆମର୍ ଲାଗି ବହୁତ ହି ସ୍ପେଶାଲ ଥିସି। ବହୁତ ହି ସୋର୍ ଲାଗ୍ସି ସେ କଥା ମାନେ। ଆଉ ଯେତେବେଲେ ବି ଆମେ ଟାଇମ୍ ପାଉଁ, ସେତେବେଲେ ଫଟୋ ହେଇନୁ, ଖେଲା ବେଲେ, ଶୁଇଲା ବେଲେ, ପଢ଼ଲା ବେଲେ, ଯେତେବେଲେ ବି ମନ୍ ଲାଗେ ଫଟୋ ହେଇଦଉଁ। ଆଉ ବହୁତ ହି ଫଟୋ ମୋର୍ନୁ ଅଛେ, ଗୁଟେ ଆଲବମ୍ ପେଇ ହେଇକିରି ଆଉ ବହୁତ ହି ଫଟୋ ମାନେ ପୁରା ରହିଯାଇଛେ। କେତନି ପୁରା ଅଛେ ଯେନ୍ଟା କି ଦିନ୍ ପୁରା ସରିଯିବା, ବାକି ସେ ଫଟୋ ନାଇଁ ସରେ। ଆଉ ଏଇଟା ସରସ୍ୱତୀ ପୂଜାକେ, ସରସ୍ୱତୀ ପୂଜା, ଗଣେଶ ପୂଜା, ତାପରେ welcome ceremony, farewell ceremony, hostel function, college function, ଯେତେବେଲେ ବି ଯେ ବି ଜାଣେ ହୋ ଗୁଟେ ହୁଏ, ଆମେ ଫଟୋ ହେଇକିରି ପୁରା ଯେତେବେଲେ ଦେଖବେ ଗଦା ଗଦା ଫଟୋ ମାନେ ସବୁବେଲେ ଆମେ ହଉ। ଆଉ ବହୁତ ହି ବଢ଼ିଆ ଲାଗେ ହଷ୍ଟେଲ୍ ଟାଇମ୍। ଆଉ ଖରାପ ବି ଲାଗେ, ତାମାନେ ଗୁଟେ ଗୁଟେ ସେତେବେଲେ ଲାଗ୍ସି ନା ହଷ୍ଟେଲ୍ ଟାଇମ୍ କି କେତେବେଲେ ସରିଯାଉ ଦିନଟା, ପଲେଇ ଯାଉଁ, ଆମେ ଘରକେ ଯିମୁ ବାଗି ଲାଗ୍ସି। ଯେତେବେଲେ ହଷ୍ଟେଲ୍ ସରି ଯାଏସି, ହଷ୍ଟେଲ୍ ଲାଇଫ୍ ତାମାନେ ପଲେଇ ଯାଏସି ଆଉ ଘରକେ ଆମେ ଯେତେବେଲେ ପଲେଇ ଆସୁ, ବହୁତ ହି ସୋର୍ ଲାଗ୍ସି। ଆଉ ଏଇଟା ଆମର୍ ଗ୍ରୁପ୍ ଫଟୋ ଦେଖୁନ୍, ଏଇଟା ମୁଇଁ ଉପରେ ଅଛେଁ। ଆଉ ଏଇଟା ଗୁଟେ ରୁମ୍ର ଗ୍ରୁପ୍ ଫଟୋ ଏ, ଆଉ ବି ବହୁତେ ରୁମ୍ ଥିଲେ, ତିନିଟା ଚାରିଟା, ସେ ରୁମ୍ରେ ପୁରା ବହୁତ ଜଣ ଥିଲେ। ଆଉ ଏନ୍ତା 30-40 ଜଣ ଲେଖା ରହନ୍ ଗୁଟେ ଗୁଟେ ରୁମ୍ରେ। ଆଉ ଏଇଟା ଦେଖୁନ୍ ଶାଢ଼ୀ ପିନ୍ଧିକିରି, ଆଉ ଫଟୋ ହେବାର୍ ଲାଗି ହିଁ ଆମେ ଘରେ ତାର୍ମାନେ ସବୁ ଆନିଥାଉଁ ଶାଢ଼ୀ ଡ୍ରେସ୍ ମାନେ ଫଟୋ ହେବାର୍ ଲାଗି ବୋଲିକିରି ସମସ୍ତେ, ଆଉ ଚେଞ୍ଜ କରିକିରି ଫଟୋ ହଉଥାଉଁ। ଦେଖୁନ୍ ଏଇଟା ବୁଲଲା ବେଲେ, ଖେଲଲା ବେଲେ, ଯେତେବେଲେ ବି ଆମେ ଟାଇମ୍ ପାଉଁ ଫଟୋ ହେଇନୁ, ବହୁତ ହି ଭଲ୍ ଲାଗେ ସେ ଟାଇମ୍ଟା। ଆଉ ଏଇଟା ଦେଖୁନ୍ ଖେଲା ବେଲେ, ଆଉ ବାହାରେ ଦିଅନ୍, ତାର୍ ମାନେ ହେନ୍ତା ଅଛି ଦୁଆର ବାଗିଟା, ସେନୁ ଦିଅନ୍, ଆଉ ଆମେ ବେଟ୍ ମାନକେ ଆନିକିରି ଖାଉଁ। ଆଉ ବହୁତ ବଢ଼ିଆ ଲାଗେ, ଲାଇନ୍ ଲାଗବାର୍ କେ ପଡ଼୍ସି, ତାର୍ ମାନେ ଲାଇନ୍ ଲାଗୁ ଖାଇବାର୍ ଲାଗି, ଆଉ ସେନୁ ଲାଇନ୍ ଲାଗିକିରି ଫେର୍ ଆସିକିରି ଖାଉଁ ବେଟ୍ରେ। ଆଉ ଏଇଟା +2 ବେଲଟା ଏ, ପିକନିକ୍ ଯାଇଥିଲୁ। ଆମର୍ ମ୍ୟାଡ଼ାମଟେ ରହୁଥିଲେ, ଆମର୍ ପାଖେ ଗୁଟେ ମ୍ୟାଡ଼ାମଟେ ରହୁଥିଲେ, ଆଉ ଆମର୍ ସାଙ୍ଗେ ଗୁଟେ ମ୍ୟାଡ଼ାମଟେ ରହୁଥିଲେ। ଆଉ ସେଟା ମେସ୍ ବାଗିରେ, ହଷ୍ଟେଲନୁ ନାଇଁ ରହୁତି। ଆଉ ଭଲ୍ ଲାଗେ, ଏକାସରି ମୁଢ଼ି ଖାଉଁ, ତାର୍ ମାନେ ପେପର୍ ପକେଇକିରି ପିକନିକ୍ ବାଗିର୍ ଲାଗେ। ମୁଢ଼ି ପକେଇକିରି ସମସ୍ତେ ଖାଉଁ, ଯାହାର୍ ବି ଘରର୍ ଲୁକେ ଯେନ୍ ଦିନ ଆସନ୍, ଜାଣେ ବି ନିଅନ୍, ସମସ୍ତେ ଖାଉଁ ମିଶିକିରି। ସମସ୍ତେ ସମସ୍ତଙ୍କୁ ଦିଅନ୍, ଯେ ଜାଣେ ଆନି ନେଇଥାଏ ଘରର୍ ଲୁକେ। ଆଉ ଭଲ୍ ଲାଗେ ସେ ଟାଇମ୍ର ତାମାନେ ଖାଇବାରଟା, ସୋର୍ ଲାଗେ। ଆଉ ଇହାଚିନି ଘରେ ଯେତେ ଖାଉଥିଲେ ବି ତାର୍ ମାନେ ସେଟା ଇଟା ଲାଗି ଯାଉଛେ, ବିରକ୍ତ ଲାଗି ଯାଉଛେ। ବାକି ହଷ୍ଟେଲରେ ଥିଲା ବେଲେ ଘରର୍ ଖାନା ସୋର୍ ଲାଗେ ବେଶୀ କରି। ଆଉ ଇଟା ଆମର୍ ଘରେ ଉପରେ। ଆଉ ଇଟା +2 ବେଲରଟା ଦେଖୁନ୍, ଆମର୍ ରେଡ୍ କ୍ରସ୍‌ର ହଉଥିଲା। ଆଉ ଇଟା ପିକନିକ୍ ଯାଇଥିଲୁ। ଆଉ +2 ବେଲର ଡ୍ରେସ୍ କୋଡ୍ ଏ ହେଟା, ଯେନ୍ ମାଟିଆ କଲର୍ ଅଛେ ଆଉ ଗ୍ରୀନ୍ କଲର୍। ଆଉ ଇଟା ରେଡ୍ କ୍ରସ୍ ଟାଇମ୍‌ରେ ଏ। ଆଉ ଇଟା ମୋର୍ ସ୍କୁଲ ଟାଇମ୍‌ର, 10th class ଟାଇମ୍‌ର ଦେଖୁନ୍, ଇଟା ମୁଇଁ। ଆଉ 10ଥ୍‌କେ ପୁରା ଅଲଗା ଦିଶି ଯାଉଥିଲି। ଆଉ ଇଟା ଆମର୍ +2 ଟାଇମ୍‌ର ଏ, ରେଡ୍ କ୍ରସ୍‌ର କଲଚରାଲ୍ ପ୍ରୋଗ୍ରାମରେ ଏ। ଆଉ ଇଟା 10th କ୍ଲାସ୍‌ର ଏ। ଆଉ ଇଟା ତିନି ମିଶିକରି ଅଛୁନ୍, 8, 9, 10th class ମିଶିକରି ଅଛୁ। ଆଉ ଇଟା ମୁଇଁ 8 କ୍ଲାସ୍ ପଢୁଥିଲି ବେଲେ, ପହଲା ପହଲା 8 କ୍ଲାସ୍ ପଢଲା ବେଲେ ପହଲା ଯାଇଥିଲୁ ହଷ୍ଟେଲକେ। ଆଉ ଇଟା ଦେଖୁନ୍, 7 କ୍ଲାସ୍ ପଢଲା ବେଲେ ଦେଖୁନ୍ ଇଟା ବସିଛେଁ, କେତେ ଛୁଆ ଦିଶୁଛେଁ, ପୁରା ହି ଅଲଗା ଦିଶୁଛେଁ ଏବେ। ଆଉ ମୁଇଁ ଯଦି ଆଗର୍ ଟାଇମ୍‌ରେ ଫଟୋ ମାନେ ଦେଖିବି ବେଲେ ପୁରା ଚେଞ୍ଜ, ବହୁତ ହି ପୁରା ଅଲଗା ଦିଶୁଛେ। ଆଉ ଏତ୍କି ଜଣ ଗୁଟେ କ୍ଲାସ୍‌ରେ ହିଁ ଥିଲୁ। ଆଉ ଇଟା +3 ବେଲେ ମେଟାକାନୀ ମନ୍ଦିର ଯାଇଥିଲୁ ପିକନିକ୍। ଆଉ ଅନର୍ସ ହିସାବରେ ପିକନିକ୍ ଯାଏସନ୍, ତାର୍ ମାନେ ଦୁଇଟା ତିନିଟା ଅନର୍ସ ମିଶିକରି। ଆଉ ଇଟା ମୋର୍ ସାଙ୍ଗମାନେ, ଆମେ ବେଶୀ ଯେନ୍ ସାଙ୍ଗ ହଉଥିଲୁ ସେମାନେ। ଆଉ ଇଟା ଆମେ ଯେନ୍ ଯାଇଥିଲୁ, ହୋମ୍ ସାଇନ୍ସ ଅନର୍ସ, ଏଜୁକେସନ୍ ନାଇଁ, ସରି, ଇଂଲିଶ ଆଉ ଆମର୍ ହିଷ୍ଟ୍ରି ବାଲି ଯାଇଥିଲୁ। ଆଉ ଦେଖୁନ୍, ଇଟା ବସ୍‌ରେ ଏ, ତାପରେ ସେ ଯାଇଥିଲୁ ଆଉ ଗୁଟେ କେନ୍ ପାଖ୍‌କେ ଗୁଟେ ମନ୍ଦିରଟେ କାଣାଟେ ଅଛେ, ସେନ୍‌କେ ଯାଇଥିଲୁ ବୁଲି। ଆଉ ବହୁତ ହି ମେମୋରି ମାନେ ଅଛେ। ସବୁ ଜାଗାରେ ଗୁଟେ ଗୁଟେ ଛୋଟ ଛୋଟ ଜିନିଷରେ ଆମେ ଫଟୋ ହେଇକିରି ଆଇଛୁ, ଆଉ ବହୁତ ହି ପୁରା ଫଟୋ। ଆଉ ଏଇଟା ଗୁଟେ ମାଉସୀଟେ ଆନ୍, ଆମର ହଷ୍ଟେଲରେ ଥିଲା, ଘିନି ଘୁନା ଯାଉଥିଲେ, ତାକର୍ ସାଙ୍ଗେ ଏଇଟା ଫଟୋ ହେଇଛୁ, ସମକିରର୍ ସାଙ୍ଗେ। ଆଉ ଏଇଟା ଆମର ହଷ୍ଟେଲ ଫଙ୍କସନରେ ମୁଇଁ ଡ୍ୟାନ୍ସ କରିଥିଲି, ତ ସେଥିରଟା ଏ। ସବୁ ଜିନିଷର ଗୁଟେ ଗୁଟେ ତାର୍ ମାନେ ଫଟୋ ଅଛି, ସବୁଥିରଟା। ସବୁ ବହୁତ ହି ମେମୋରେବଲ୍ ଦିନ ମାନେ ସେଟା ମାନେ ଥିଲା ବହୁତ ହି। ଆଉ ଏଟା ଦେଖୁନ୍, କେତେ ମୋଟା ପୁରା ଅଛି, ତାର୍ ଭିତରେ ଭିତରେ ବି ଫଟୋ ମାନେ ଅଛି ତାର୍। I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା, ଆଉ ଆପଣମାନେ ବି ଆପଣମାନଙ୍କର ସ୍କୁଲ କଲେଜ ଟାଇମ୍‌ର ସବୁ କଥା ସୋର୍ ପଡ଼ି ଯାଇଥିବା। ତ thank you, ଭିଡ଼ିଓଟା I Hope ଆପଣମାନଙ୍କୁ ଭଲ୍ ଲାଗିଥିବା।